ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୋର୍ ଶ୍ୱେତା ୱାଚ୍ ଆଣ୍ଡ ରିୱାଚ୍ ଚ୍ୟାନେଲ୍କେ ଆପଣମାନଙ୍କର ଲାଗି ମୁଇଁ ଗୋଟେ ନୂଆ ରେସିପି ନେଇକରି ଆସିଛେଁ, ଯେନ୍ଟାକି ମିକ୍ସ ଭେଜ୍। ମୋର୍ ଥମ୍ବନେଲ୍ରୁ ଆପଣମାନେ ଜାନିପାରୁଥିବେ ଅଲମୋଷ୍ଟ। ଇଟା ଦଶହରା ଟାଇମ୍ ଚାଲିଛେ। ମୁଇଁ ଭିଡ଼ିଓ ହେତ୍କି ଦିନୁ ବନେଇଛେଁ, ବାକି ଭଏସ୍ ଓଭର୍ ଦେଇ ନାଇଁ ପାରବାର୍। କେତେ ଗୁଡ଼ା ଭିଡ଼ିଓ ଅଛେ, ମୁଇଁ ଆପଣକେ ଦେଖାମି, ଲେଟ୍ ପ୍ରୋସେସିଂ ଯିବା। ଦେଖୁନ୍, ଆମର୍ ଇଠାନେ ଯେନ୍ ଦଶହରା ମାସେ ଯେନ୍ ମାନେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଗୁଟେ ଅନ୍ୟ ପ୍ରକାର ରେସିପି ମୁଇଁ କେବେ ନି ଦେଖିଥି। ବିହା ହେଲା ଦିନ ଠାନୁ ମୁଇଁ ଦେଖି ଆସୁଛେଁ। କାଣା ହେସି କି ଇଠାନେ ମାନେ ଡାନ୍ସ ମାନେ ଡାଲଖାଇ ଡାନ୍ସ ମାନେ ଯେନ୍ ହେସି, ଇଟା ମାନେ ଛକ୍ ମାନକେ କଭର୍ କରିଦେସନ୍ ଝିଅମାନେ ଆରୁ ଡାନ୍ସ କରସନ୍, ଯେନ୍ଟାକି ପଏସା ମାଗସନ୍। ଆଉ ମାନେ ଇଟା ସପ୍ତମୀ ଦିନେ ହେସି, ଆଉ ଅଷ୍ଟମୀ ଦିନେ ସେମାନେ ଉପାସ ଯେନ୍ ଥିସନ୍ ସପ୍ତମୀ ଦିନେ, ଅଷ୍ଟମୀ ଦିନେ ଏମାନେ ଆଏସନ୍ ଘର୍ ଘର୍ କଲସି ଧରି କରି ଆରୁ ପଏସା ମାଗସନ୍, ଡାନ୍ସ କରସନ୍। ମୁଇଁ ଇ ଭିଡ଼ିଓଟା ମୁଇଁ ଆପଣମାନଙ୍କର ଲାଗି ଖାସ୍ କରି ରଖିଛେଁ, ଆପଣମାନକେ ଦେଖାମି। ଆଉ ଆପଣମାନେ ବି ଯେନ୍ମାନେ ନି ଜାନିଥିବେ ହୁଏତ, ସେମାନଙ୍କର ଲାଗି ତ ନୂଆ ଏ, ମୁଇଁ ତ ନି ଜାନିଥି, ମୋର୍ ଲାଗି ନୂଆ ଥିଲା। ତ ଏନ୍ତା କିଛି ଜିନିଷ୍ ଦେଖାବାର୍ କଥା ବି, ଯେନ୍ମାନେ ନି ଜାନିଥିବେ, କିଛି କାମରେ ବି ଆସ୍ବା, ମାନେ ଲୋକ୍ ଜାନବେ ନୂଆ ନୂଆ ଜିନିଷ୍ ମାନେ। ମୁଇଁ ସେଥିର୍ଲାଗି ଇ ଜିନିଷ୍ଟା କହେଲି ଆପଣମାନକେ। ଇଟା ମୋର୍ ରେସିପି ଦେଖଲେ କେନ୍ତା ମସଲାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକରି ଇଟା ମସଲା ଭାଜିଦେଲି। ଇଟା ବୁଟ ଡାଲି ବି ଟିକେ ପକେଇ ଦଉଛେଁ। ପହେଲା ଆକ୍ଚୁଆଲି ମୁଇଁ ତରକାରୀରେ ବୁଟ ଡାଲିଟା ଟିକେ ବେଶୀ ସିଝିଥିଲା, ଆଘ ଦେଇଦେଲି ତ ବେଲେ ଟିକେ ବହଳିଆ ହେଇଯାଇଥିଲା ତରକାରୀ। ହେଲେ ଇ ପନିପରିବାକେ ପହେଲା ଦେଇଥିତି ଆଉ ସିଝେଇ କରି ବୁଟ ଡାଲିକେ ପକେଇଥିଲେ ବେଟର୍ ହେଇଥିତା ପଛେ। ହଉ, କିଛି ନାଇଁ, ଭୁଲ୍ରୁ କିଛି ଜିନିଷ୍ ଗୁଟେ ଜାନଲି ଆଉ କାଣା। ତ ବେଶୀ ସିଝାବାର୍ କଥା ନାଇଁ ସେ, ଟିକେ ଦୁଇଟା ସିଟି ହେଇଗଲା କିନି, ଗୁଟେ ସିଟି ହେଇଥିଲେ ବୁଟଟା ଠିକ୍ ହେଇଥିଲା। ମୁଇଁ ପ୍ରେସର୍ରେ ସିଟି ମାରିଦେଲି ବୁଟକେ, ବାକି ଦୁଇଟା ସିଟି ହେଇଗଲା, ହେଥିର୍ ଲାଗି ବେଶୀ ସିଝିଗଲା। ତ ବହୁତ ଟେଷ୍ଟି ଥିଲା ବାକି। ଦେଖୁନ୍, ମୁଇଁ ଯେନ୍ତା ପ୍ରୋସିଜର୍ ରାନ୍ଧିଛେ, ଆପଣମାନେ ବି ପ୍ରୋସିଜର୍ ରାନ୍ଧବେ। ଇଟା ସବୁ ଭେଜିଟେବୁଲ୍ ଯେନ୍ଟାକି ଝୁନଗା, ବାଇଗଣ, ଆଳୁ, ମାଖନ୍ ଆରୁ ବୁଟ ଦେଇକରି ମୁଇଁ ଇଟା ସବୁ, ଜହ୍ନି ବି ଦେଇଥିଲି। ଦେଖୁନ୍, ମୋର୍ ତରକାରୀ ରେଡ଼ି ହେଇଯାଇଛେ। ବହୁତ ଟେଷ୍ଟି ବି ଥିଲା। ଆପଣମାନେ କେନ୍ତା ଲାଗଲା, ମତେ କମେଣ୍ଟ ମାଧ୍ୟମରେ ଜଣାବେ। Thank you.